ଆଉ ଆମର୍ ଆମ୍ ଜନତା ମାନେ ବି ଯେତେବେଲେ ବି ଏନ୍ତା ଦୁର୍ନୀତି ହଉଛେ, ସବୁବେଲେ ଆୱାଜ୍ ଉଠାବାର୍ ଲାଗି ଚେଷ୍ଟା କରନ୍। "जो डर गया सो मर गया" କହେସନ୍। ଡରବାର୍ ନାଇଁ ନା, ଆପଣମାନେ ଆୱାଜ୍ ଉଠାନ୍, ତେଭେ ଯାଇକରି ଆମର ନୂଆପଡ଼ା ଜିଲ୍ଲା ଦୁର୍ନୀତି ମୁକ୍ତ ହେଇପାରବା। ନମସ୍କାର, ମୁଇଁ ଆପଣମାନଙ୍କର ଗୋବିନ୍ଦ ଅହିର। ନିସ୍ୱାର୍ଥ ଖବରରେ ଆପଣମାନଙ୍କୁ ସ୍ୱାଗତ। ଏନ୍ତା ସବୁ ଖବରମାନେ ପାଇବାର୍ ଲାଗି ସବୁବେଲେ ଆମର୍ ସାଙ୍ଗେ ଯୁଡ଼ି ହେଇକରି ରହନ୍। ଆଜି ଆମେ ଅଛୁଁ ନୂଆପଡ଼ା ଜିଲ୍ଲା କୋମନା ବ୍ଲକ ସୁନାବେଡ଼ା ଅନ୍ତର୍ଗତର ବିଭିନ୍ନ ଜାଗାରେ ଆସିକରି ସମସ୍ୟାମାନକେ ଦେଖିଥିଲୁଁ। ସେ ଭିତରେ ଆମେ ଦେଖବାର୍ ଲାଗି ପାଇଲୁଁ, 2024 ପାଖାପାଖିରେ ଗୁଟେ ରାସ୍ତା ନିର୍ମାଣ ହେଇଥିଲା, ପିଚୁ ରାସ୍ତା, ଯେନ୍ଟା କି ଜାମଗାଁରୁ ସୁନାବେଡ଼ା ଯିବାର ରାସ୍ତା। ସେହି ରାସ୍ତା ଏବେ ପାଖାପାଖି 2 ବର୍ଷ ହୋଇଥିବା, ଆଉ ବିଭିନ୍ନ ଜାଗାରେ ମାନେ ରାସ୍ତାଟା ଉପୁଡ଼ି ଯାଇଛେ। ତ ଆପଣମାନେ ବି ଦେଖନ୍, ଇଟା ଆମର୍ କ୍ୟାମେରାମ୍ୟାନ୍କେ କହେମି ତଲ୍କେ ଦେଖାବା, ଆଗାଡ଼ି ଟିକେ ଦେଖାବା, କେନ୍ ପ୍ରକାରର ମାଲ ମେଟେରିଆଲ ଲାଗିଛେ ଇନ। ଆଉ ମାନେ ଭାଇ, ଦୁର୍ନୀତିର ଇନ ସୀମା ପାର କରାଯାଇଛେ। କେହିଁ ଗଲେ ସେ ଆମର RD department, ଯେନ୍ଟା ରୁରାଲ ଡେଭଲପମେଣ୍ଟ ଡିପାର୍ଟମେଣ୍ଟ, ଗ୍ରାମୀଣ ବିକାଶ କାର୍ଯ୍ୟକାରୀ ମାନେ, ଯେନ୍ଟା କି ଏନ୍ତା ସବୁ ଠିକାଦାର ମାନକେ ଆଶ୍ରୟ ଦେସନ୍ ଆଉ ଦୁର୍ନୀତି କରବାରେ ସେମାନେ ହାତ ବଟାସନ୍। ଯଦି ରାସ୍ତା ତିଆରି ହେଲା, ରାସ୍ତା ଯେତେବେଲେ ତିଆରି ହେଲା, ସେତେବେଲେ ଆସିକରି ରାସ୍ତାକେ ଭଲ୍ ଭାବରେ ଇନକ୍ୱାରି କରାଯିବାର କଥା, ବିଲ୍ ପାସ୍ କରାଯିବାର କଥା। ଇନ ବିଭିନ୍ନ ଲୋକମାନକେ ଆମେ ପଚରାଲୁଁ, ଏବେ ତ ନାଇଁ ନା, ବର୍ତ୍ତମାନ ବର୍ଷା ହଉଛେ, ବର୍ଷାରେ ଆମେ ନ୍ୟୁଜ୍ କରୁଛୁଁ। ବିଭିନ୍ନ ଲୋକର, ବହୁତ ଗୁଡ଼ା ଲୋକର ଇନ ଅଭିଯୋଗ ଅଛେ, ରାସ୍ତାରେ ବହୁତ ପ୍ରକାର ଦୁର୍ଘଟଣା ଘଟୁଛେ ବୋଲି। ତ କମ୍ ସେ କମ୍ ଯଦି ରାସ୍ତା ତିଆରି ହଉଛେ, ପିଚୁ ରାସ୍ତା, 5 ବର୍ଷ ବି ଚାଲବାର କଥା। ଇଟା 2 ବର୍ଷ ଭିତରେ ଜାଗା ଜାଗା ଏନ୍ତା ଫାଟ ସୃଷ୍ଟି ହେଇଯିବାରଟା ମାନେ ନୂଆପଡ଼ା ଜିଲ୍ଲା ପ୍ରଶାସନ ଉପରେ ହାତ ଉଠାବାକେ ପଡୁଛେ କି ନୂଆପଡ଼ା ଜିଲ୍ଲା ପ୍ରଶାସନ ଦେଖନ୍ କେନ୍ ପ୍ରକାରର ଇନ ଦୁର୍ନୀତି କରାଯାଉଛେ। ଆପଣମାନେ ଭାବୁଥିବେ ସୁନାବେଡ଼ା ଅଞ୍ଚଳର ଲୋକମାନେ ଭକୁଆ ଅଛନ୍ ବୋଲି। ସୁନାବେଡ଼ାର ଲୋକମାନେ ଭକୁଆ ହେଇପାରନ୍, କିନ୍ତୁ ଆମର୍ ହେନ୍ତା ଲୋକମାନେ ଥିବାର ପର୍ଯ୍ୟନ୍ତ ଆପଣମାନେ ଏହି ପ୍ରକାର ଦୁର୍ନୀତି କରି ନାଇଁ ପାରନ୍। ଯଦି ଆଗାମୀ ଦିନର ଏହି ପ୍ରକାର ଦୁର୍ନୀତି କରୁଛନ୍ ବେଲେ ବହୁତ ସମସ୍ୟା ଆପଣମାନକେ ଭୋଗବାକେ ପଡ଼ବା। ଆଉ ଆମର ଯେତେ ନ୍ୟୁଜ୍ ଭାଇ ବାଲେ ମାନେ ଅଛନ୍, ନ୍ୟୁଜ୍ ବାଲେ ଦାଦା ମାନେ ଅଛନ୍, ସେମାନଙ୍କୁ ମୁଇଁ କହେମି, ଖାଲି ନେତା ମନ୍ତ୍ରୀ ମାନକର୍ ନ୍ୟୁଜ୍ କଲେ ନାଇଁ ହୁଏ। ଆସନ୍ ଆଉ ଏନ୍ତା ଗ୍ରାଉଣ୍ଡ ଜିରୋର ଘଟଣା ମାନକେ ଦେଖନ୍। ସୁନାବେଡ଼ା ଯଦି ଆଉଛନ୍ ବେଲେ ଦେଖନ୍ କେନ୍ ପ୍ରକାର ମାନେ ଇଟା ମାଲ ମେଟେରିଆଲ ଇଟା ପୁରା ଟୋଟାଲି ଇନ ଭଲ୍ ଭାବେ ଦିଆ ନି ହେବାର୍, ଗୁଟେ ଲେୟାର୍ସର ଖାଲି ଦିଆ ହେଇଛେ, ଗୁଟେ ଚାପର। ତାର୍ ଲାଗି ଇଟା ବିଭିନ୍ନ ଜାଗାରେ ଫାଟ ସୃଷ୍ଟି ହେବା ଲାଗି ଲାଗଲା ନା। ତ ଆମେ ଇନ ଆସ୍ଲୁଁ, ବିଭିନ୍ନ ଲୋକମାନେ ଆମକୁ କହେଲେ ଯିବାର ଆସବାର ଲାଗି ବହୁତ ଅସୁବିଧା ହଉଛେ ବୋଲି। ତାର୍ ଲାଗି ଆମେ ଖବର ଇଟା ପ୍ରକାଶ କରୁଛୁଁ ଆପଣମାନଙ୍କୁ ଦେଖାଇବାର ଲାଗି ଗ୍ରାଉଣ୍ଡ ଜିରୋର ସତ୍ୟତା କାଣା। ଖାତା ପତରରେ ତ ବିଲ୍ ବନି ଯାଇଛେ, କିନ୍ତୁ ଏବେ ବର୍ତ୍ତମାନ ରାସ୍ତାନେ ଆସିକରି ଦେଖବ ବେଲେ ବହୁତ ଭାବରେ ଉଫଡ଼ି ଯାଇଛେ। ତ ଏନ୍ତା ଦୁର୍ନୀତିକେ କେଭେ ବି ଆଶ୍ରୟ ନାଇଁ ଦେବାର କଥା ଆମର ଅଧିକାରୀ, ସରକାରୀ କର୍ମଚାରୀ ମାନେ ବି ଆଉ ଆମର ଆମ୍ ଜନତା ମାନେ ବି। ଯେତେବେଲେ ବି ଏନ୍ତା ଦୁର୍ନୀତି ହଉଛେ, ସବୁବେଲେ ଆୱାଜ ଉଠାବାର ଲାଗି ଚେଷ୍ଟା କରନ୍। "जो डर गया सो मर गया" କହେସନ୍। ଡରବାର୍ ନାଇଁ ନା, ଆପଣମାନେ ଆୱାଜ ଉଠାନ୍, ତେଭେ ଯାଇକରି ଆମର ନୂଆପଡ଼ା ଜିଲ୍ଲା ଦୁର୍ନୀତି ମୁକ୍ତ ହେଇପାରବା। ତ ଆପଣମାନେ ଦେଖନ୍, ଆଉ ଥରେ ଦେଖନ୍, ଇଟା କେନ୍ ପ୍ରକାରର ଦୁର୍ନୀତି ହେଇଛେ, ମାନେ ପୁରାପୁରି ମାଲ ମେଟେରିଆଲ କମ୍ ହିସାବରେ ଲାଗିଛେ, ରାସ୍ତାଟା ପୁରା ଉଫଡ଼ି କରି ରହିଯାଇଛେ। ତ ଏହି ଖବରକୁ ବେଶୀରୁ ବେଶୀ ଲୋକଙ୍କର ପାଖେ ସେୟାର କରନ୍। ଆପଣ ଫେସବୁକ୍ରେ ଦେଖୁଛନ୍ କି ଇନଷ୍ଟାଗ୍ରାମରେ ଦେଖୁଛନ୍ ଯେ, ଆଉ ଆଗାମୀ ଦିନରେ ଏନ୍ତା ଦୁର୍ନୀତି ବିଷୟରେ ଆୱାଜ ଉଠେଇ କରି ଆପଣ ଲୋକକେ ସଚେତନ କରନ୍। ଧନ୍ୟବାଦ।